ହ୍ୟାଲୋ ଏଭ୍ରିୱାନ୍, ରାଧେ ରାଧେ। ମୋର୍ ମିନି ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ଆଜି ମୁଇଁ କାଁ କାଣା କରୁଛେଁ, ଟିକେ ଟିକେ ଦେଖାମି, ଚାଲୁନ୍। ଏବେ ମୁଇଁ ଇଟା ଗାଧି ଗୁଧା କରି ଆସ୍ଲି। ସିଦ୍ଧି ତ ସ୍କୁଲ୍ ଗଲା, ଆଉ ସେ ସ୍କୁଲ୍ ଗଲା ପରେ ମୁଇଁ ଇଟା ଗାଧଲି ଆଉ ରେଡ଼ି ରୁଡ଼ା ହେଲି। ଏବେ ପୂଜା କର୍ମି। ଦେଖନ୍, ଆଜି ମୁଇଁ କେତେ ସାରା ଫୁଲ୍ ନେଇକରି ଆସିଛେଁ ପୂଜା କରବାର୍ ଲାଗି। ଆଉ ଏବେ ପୂଜା କର୍ମି। ଏଟା ପୂଜା ପୂଜି ଦେଖନ୍ କରିଦେଲି। ଫୁଲ୍ କେତେ ସୁନ୍ଦର ସଜେଇ ଦେଇଛନ୍ ଦେଖନ୍ ମହାପ୍ରଭୁକେ। ଆଉ ଆପଣମାନେ ବି ଟିକେ ଦର୍ଶନ କରିଦିଅନ୍। ସକାଲୁ ନା ପୂଜା ପୂଜି ଟିକେ କରବ ବେଲେ ବହୁତ ଭଲ୍ ଲାଗ୍ସି, ମନ୍‌କେ ପୁରା ଶାନ୍ତି ଲାଗ୍ସି ଆଉ ଦିନ ଭର୍ ଭଲ୍ ଲାଗ୍ସି। ଆଉ ଏବେ ଏଟା ପୂଜା କରି ସାରଲା ପରେ ମୁଇଁ ଚା କର୍ମି। ଦେଖନ୍, ଇଟା 2 ବାଜିଗଲାନ, ଆଉ ସିଦ୍ଧି ଆସ୍ଲା 1 ବଜେ, ଆଉ ଗାଧା ଗୁଧି କଲା, ଆଉ ଏଟା ତାର୍ ଲାଗି ମୁଇଁ ଖାଏବାର୍ ଲାଗି ବାଢ଼ି ଦଉଛେଁ। ଆଉ ଏନ୍ତା କରି ବାଢ଼ଲେ ବଢ଼ିଆ ଦେଖା ଯାଉଥେ ନା, ବହୁତ ଖୁସ୍ ହେସି। ସବୁଦିନ କହେସି, "ମା, ଏନ୍ତା ହିଁ ବାଢ଼ି ଦେବ ମୋର୍ ଲାଗି।" ତ ମୁଇଁ ଏନ୍ତା କରି ଏଟା ବାଢ଼ୁଛେଁ, ପୁରା ସଜେଇକିନା। ଆଉ ସେ ଦେଖବ କେନ୍ତା ଖୁସ୍ ହେବା ଯେ ତାକେ ଯଦି ନେଇ ଦେମି ଏବେ ଖାଏବା ଲାଗି, ସେ ବହୁତ ଖୁସ୍ ହେଇଯିବା। ଏଟା ମୁଇଁ ଆଜି ବାଇଗଣ ଭର୍ତ୍ତା ଆଉ ଖଟା, ପାତଲଘଣ୍ଟା ଖଟା ଆଉ ଦାଏଲ୍ ଆଉ ଆଲୁ ଭଜା ଆଉ ଭେଣ୍ଡି ଭଜା କରିଥିଲି। ଆଉ ଚାଲୁନ୍, ସିଦ୍ଧିକେ ଦେମି। ଦେଖନ୍ କେତେ ଖୁସ୍ ହେବା ଏବେ, କାଣା କହେବା। ୱାଓ କହୁଛେ।